ହେଲୋ, ହାଏ, ନମସ୍କାର, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲେ କିରି ଥିବେ। ଆଉ ଗୁଡ୍ ମର୍ଣ୍ଣିଂ। ଇଟା ମୁଇଁ ସକାଲୁ ସକାଲୁ ଉଠିକରି ଭଏସ୍ ରେକର୍ଡ ଦଉଛେଁ, ଆଉ ସେଥିର୍ଲାଗି ଗୁଡ୍ ମର୍ଣ୍ଣିଂ ବୋଲି କହିଦେଲି। ଆଜି ହଉଛେ ବିହାଘରର ପାର୍ଟ 3 ଭିଡିଓ। ଆଜି ବରାତି ବାହାରିବା, ତ ଆମର୍ ଆଡ଼େ ବରାତି ବାହାରିଲେ ତାର୍ ରେସମ୍ କେତେଟା ଅଛେ, ଯେନ୍ଟା କି ଆପଣମାନେ ଭିଡିଓରେ ସବୁ ଦେଖିପାରବେ। କାଁ କାଁ ରେସମ୍ ଅଛେ ଯେ ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରୁନ୍, ମଝିରେ ସ୍କିପ୍ ନା କରୁନ୍, ସବୁ କିଛି ଦେଖିପାରବେ ଆର୍ ଏନ୍ଜୟ କରବେ। ଆର୍ ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବା ନାଇଁ ଭୁଲବେ। ଆସୁନ୍ ଦେଖମା। ଇଆଡ଼େ ସମସ୍ତଙ୍କର ମେକଅପ୍ ଚାଲିଛେ। ଆଉ ଭିତରେ ପିଲା। ଦେଖ ପୁରା ଘରକେ। ଇଟା ହଉଛେ ଦେଖ ବରାତି ଗାଡ଼ି। ଏଟା ବରାତି ବାହାରୁଛନ୍। ଇ ବାଟୁ ଯିମା ଯୋ। ଇ ବାଟୁ ଯିମା ଯୋ। ଏ ବାବୁ ଛୁଆ ନା? ଏ ନାଇଁ, ବାବୁ ଛୁଆ କେଁ ବଏଲି। ଏ ଛୁଆମାନେ ରହ ରେ। କକା, ଇଆଡ଼େ ଟିକେ ଦେଖ, ଫଟୋ ଉଠଉଛନ୍। ବିହାଘର୍ ହଉଛେ କିନି, ମୋର୍ ମା ଘର୍ ଲାଗିକିରି ହଉଛେ। ତ ରୋଶନୀ ଶୁଇ ପଡ଼ିଥିଲା, ତ ରୋଶନୀକେ ଶୁଏଇ ଦେଇଥିଲି। ତ ଉଠଲା ବେଲେ ପିଞ୍ଜଲ୍ ମୋର୍ ନିକେ ଆନିଦେଲା ବେଲେ ହେଟା କାନ୍ଦୁଛେ ଆଉ ସେକର୍‌କେ ଖୁଜୁଛେ। ଆର୍ ଇ ଟାଇମ୍‌ରେ ନା ବହୁତ୍ ଗାନା ବାଜୁଛେ ବେଲେ ମୁଇଁ କପିରାଇଟ୍ ହେଇଯିବା ବୋଲିକିରି ମୁଇଁ ଇଟା ମ୍ୟୁଟ୍ କରିଦେଇଛେଁ। ଦେଖ, ବହୁତ୍‌ଟେ ଲେଡିଜ୍ ମାନେ ଯଉଛନ୍ ଆଉ ବହୁତ୍‌ଟେ ଗାଡ଼ି ବି ଗଲା। ଆଉ ମତେ ବି ଚାଲ୍ ଯିମା କହୁଥିଲେ, ତ ମୁଇଁ ତ ନାଇଁ ଯାଁ କହେଲି। ଛୋଟ ଛୁଆ ଗୁଟେକେ ଧରିକିରି କାଣା ଯିବ ବୁଆ, ରାତି ମତେ ପସନ୍ଦ ନାଇଁ ଲାଗେ। ଭଲ୍ ଭାବେ କେନିକେ ଯିବ ବେଲେ କିନି ଏନ୍ଜୟ କରି ନାଇଁ ପାର, ନାଚି ଡେଗି ନାଇଁ ପାର, ଛୁଆ ଧରିଥିବ, କାନ୍ଦୁଥିବା, ମତେ ଭଲ୍ ନାଇଁ ଲାଗେ। ସେଥିର୍ଲାଗି ମୁଇଁ ନାଇଁ ଗଲି ଆର୍ ଅଯଥା ହଇରାଣ ନାଇଁ ହୁଏ କହେଲି। ଆଉ ବରାତି ଥିଲା, ଦିନ୍ ବେଲି ଥିଲା, ଆଉ ସନ୍ଧ୍ୟା ତକ୍ ବୁଆସେନ୍ ପଲେଇ ଆଇବା। ଆଉ ସେଇ ଭିଡିଓ ବି ଆପଣମାନେ ଇ ଭିଡିଓରେ ଏକା ଦେଖିବେ। ଖାଲି ଆପଣମାନେ ଦେଖୁଥନ୍, ଏନ୍ଜୟ କରୁନ୍। ଦିନ୍‌ଟେ ଥିଲା ଯେ କିନି ଖାଲି ମୁନୁଷ୍ ମାନେ ଖାଲି ଯଉଥିଲେ ବରାତିରେ, ଲେଡିଜ୍‌ର ଗୁଟେ ବି ଛାଇ ନାଇଁ ଥାଇ ବରାତିରେ। ଇହାଦେ କିନି ମୁନୁଷ୍ କମ୍ ହେଇଯାଉଛନ୍ ଆରୁ କିନି ଲେଡିଜ୍ ମାନେ ପୁରା ଜାଦା, ଏନ୍ତା କି ପୁରା ଦୁଇ ତିନ୍ ଗାଡ଼ି ଖାଲି ଲେଡିଜ୍ ଯାଇଛନ୍। ଆର୍ ବହୁତେ 300ଟା ଲୋକ୍ ଯାଇଥିଲେ ବରାତି, ହେତ୍କି ମାନେ ଲୋକ୍ ଯାଇଥିଲେ, କାଣା ହେଲେ କହେବ କହ। ତ ଇଟା ବରାତିକେ କିନି ବଟେଇ ବୁଟା ଦେଲୁଁ ଆଉ କିନି ହେନ ଟିକେ ବାଗିର୍ ଅଟକିକିରି ତାପରେ ମୁଇଁ ପଲେଇ ଆସ୍ଲି ମୋର୍ ମା ଘର୍‌କେ ଆଉ ଇଟା ଉହ୍ଲିଛେଁ। ତ ପିଞ୍ଜଲ୍ କହେଲା, "ମା ଗୋ, ଦିଅ ଟିକେ ଭିଡିଓ ବନେଇ ଦେସିଁ ଘରର୍‌ଟା ଟିକେ" କହେଲା, ଆର୍ ଇଟା ପିଞ୍ଜଲ୍ ଇଟା ଭିଡିଓ ବନେଇ ଦଉଛେ। ଆଉ ସମସ୍ତେ ବରାତି ଗଲେ, କିନ୍ତୁ ମୋର୍ ଦିଅର୍ ନାଇଁ ଯାଇ। କାଁ କରି ବେଲେ କିନି ଆମର୍ ଆୟାଂଶ ହିଟି ପଡ଼ଲା, ମୁଡ଼୍ ଫାଟି ଯାଇଛେ ବେଲେ ସେ କାହିଁ ଯାଇ ନାଇଁ ଦେବାର୍, ତାର୍ ବାପାକେ ସାଙ୍ଗେ ସାଙ୍ଗେ ଅଛେ। ତ ଇନୁ ମୁଇଁ ଘାଏ ବାଗିର୍ ବସ୍ମି ଆର୍ ରେଷ୍ଟ କର୍ମି ଆର୍ ଫେର୍ ଘାଏ ମୁଇଁ ଯିମି। ତ ସନ୍ଧ୍ୟାରେ ତ ବୁଆସେନ୍ ଆସ୍ବା, ଫେର୍ ବୁଆସେନ୍‌ର ଭିଡିଓ ଫେର୍ ଇନୁ ଦେଖ୍ବେ ଆପଣମାନେ। ତ ଇଟା ଦେଖ କିନି ମେହେନ୍ଦି ମାଖିଛେ ଆମର୍ ପ୍ରିଞ୍ଜଲ୍ ମୋର୍ ମୋବାଇଲ୍‌ରେ ଦେଖିକିରି। ତ ହେଟା ଦେଖ ତ ଗୋ ମା, କେନ୍ତା ହେଇଛେ ବୋଲୁଛେ, ଆର୍ ଇଟା ସବୁ ମତେ ଦେଖଉଛେ। ଆଗ ଯୁଡ଼ି ଏକ ନମ୍ବର ହେଇଛେ। ମାସି ମ୍ୟାଚିଂ କରିଥିବ। ତ ଫ୍ରେଣ୍ଡ ମାନେ, ଫାଇନାଲି କିନି ସନ୍ଧ୍ୟା ଟାଇମ୍ ହେଇଗଲା, ବୁଆସେନ୍ ଆସ୍ବାର୍ ଟାଇମ୍, ଆର୍ ମୁଇଁ ପଲେଇ ଆସ୍ଲିନ। ତ ମୁଇଁ ଯେତେବେଲେ ଆସ୍ଲି ସେତେବେଲେ ପୁରା ଧମାକାଦାର ନାଚି ମାନେ ଚାଲୁଥିଲା, ପିଲା ଟୁକେଲ୍ ମାନେ ପୁରା ଫୁଲ୍ ଏନ୍ଜୟ କରୁଥିଲେ। ତ ମୁଇଁ ଇ ଜାଗାରେ ପଲେଇ ଆସ୍ଲି, ତ ଭାବ୍ଲି ଚାଲ ଏନ୍ତା ମଉକା କାଁ ହେଲା ଯେ ହରାମା, ଭିଡିଓଟେ ବି ସୁଟ୍ କରିଦେମା କହେଲି। ତ ଇ ଜାଗାରେ ନା ପୁରା ସମ୍ବଲପୁରୀ ସଙ୍ଗ୍ ବାଜୁଥିଲା, ଯେନ୍ଟା କି କିନ୍ଦ୍ରି କିନ୍ଦ୍ରି ନାଚ୍ ମଲ୍ଲୀ ଫୁଲ। ତ ବଢ଼ିଆ ଡାନ୍ସ କରୁଥିଲେ। ଇଟା ମୋର୍ ପୁତୁରାଟେ ଲାଗ୍ବେ। ତ ଇମାନେ ହଉଛନ୍ ଗୁଟେ ଡାନ୍ସର୍ ଆଉ ପିଲାମାନକେ ଶିଖାସନ୍, ଛୁଆମାନକେ ଶିଖାସନ୍। ତ ବଢ଼ିଆ ନାଚୁଥିଲେ ବେଲେ ଚାଲ ତାକର୍ ନାଚିକେ ଟିକେ ହେଲେ ଭିଡିଓ ସୁଟ୍ କର୍ମା, ଆପଣମାନେ ଏନ୍ଜୟ କରବେ ଆରୁ ପୁରା ମସ୍ତ ଲାଗ୍ବା ବୋଲିକିରି ମୁଇଁ ପୁରା ଭିଡିଓଟା କରୁଥିଲି। କିନ୍ତୁ ଗାନାଟା ନାଇଁ ଦେଇ, କପିରାଇଟ୍ କ୍ଲେମ୍ ହେଇଯିବା ବୋଲିକିରି। କାଁ ହେଲା ବେଲେ କିନି ଦିନେ ହେନ୍ତା ଦେଇଥିଲି ବେଲେ କିନି ଏନ୍ତା ଭିଡିଓ ମାନେ ଯଦି କପିରାଇଟ୍ କ୍ଲେମ୍ ହେଇଗଲେ ନା ଟିକେ ଭଲ୍ ନାଇଁ ଲାଗେ। କେତେ ମେହନତ୍, କେତେ କଷ୍ଟରେ ନିଜକେ ଟାଇମ୍ ବାହାରି ନାଇଁ ପାରୁଥିବା ଆର୍ ମୋବାଇଲ୍‌ର ଲାଗି, ଭିଡିଓ ଲାଗି ଟାଇମ୍ ବାହାର୍ କରାବ, ଭିଡିଓଟେ ଦେବ ଯେ ସେଟା କପିରାଇଟ୍ କ୍ଲେମ୍ ହେଇଯିବା ବେଲେ ଭିଡିଓର ଭ୍ୟାଲୁ ନାଇଁ ରହେ ବୋଲିକିରି ନା ମତେ ସାଉଣ୍ଡ ଟିକେ କମାବାର୍ ପଡ଼ଲା। ବେଲେ ସେଥିର୍ଲାଗି ଟିକେ ଭଲ୍ ନାଇଁ ଲାଗଲା। ଫେର୍ ବି ମୁଇଁ କହିଦଉଛେଁ, ଗୀତର ନାଁ ହଉଛେ କିନ୍ଦ୍ରି କିନ୍ଦ୍ରି ନାଚ୍ ମଲ୍ଲୀ ଫୁଲ କିନ୍ଦ୍ରି କିନ୍ଦ୍ରି ନାଚ୍। ଆଉ ସବ୍ ପୁରା ସତେ କିନ୍ଦ୍ରି କିନ୍ଦ୍ରି ନାଚୁଥିଲେ। ତ ତ ଇଟା ବୁଆସେନ୍ ଆସ୍ବାର୍ ତୟାରୀ ଚାଲିଛେ, ଏବେ ବୁଆସେନ୍ ପଲେଇ ଆସ୍ବା, ବୁଆସେନ୍‌କେ ଆମେ ଘରକେ ଆନ୍‌ମା। ଏରା ଗୁଟେ ଗୁଟେ କରି ଆସି ବସିଲେନ। ଏଦେ ଆସିଗଲା। ଏ ପିଆସି, ଡାକି ଆନବି ଯା। ଆନୁଛେ ଯେ ଗୋ। ତାର ଭାଇ ଆନୁଛେ ଯେ। ତାର ଭାଇ ଆନୁଛେ ଯେ। ମୁଇଁ ବୁଆସେନ୍ ମାନେ ବାହାର୍ ନେଇ ଯିବେ ବୋଲଛେ। ମୁଇଁ ନା ବିହା ଭିଡିଓ ଅପଲୋଡ୍ କରିଥିଲି ଚ୍ୟାନେଲ୍‌ରେ, ଆରୁ କିନି ଦେଖିଲି ବେଲେ କିନି କପିରାଇଟ୍ କ୍ଲେମ୍ ହେଇଗଲା। ଏତ୍କି ଭିଡିଓ ମ୍ୟୁଟ୍ କଲା ପରେ ବି କପିରାଇଟ୍ କ୍ଲେମ୍ ହେଇଗଲା, ତ ମତେ ବହୁତ ଖରାପ ଲାଗଲା। ସାଙ୍ଗେ ସାଙ୍ଗେ ମୁଇଁ ଡିଲିଟ୍ ମାରିଦେଲି, ଆର୍ କିନି କିଛିଟା ଭିଡିଓକେ କାଟିଦେଲି, ଆର୍ କିଛିଟା ଫେର୍ ଗାନାକେ ମ୍ୟୁଟ୍ କରିକିରି ଫେର୍ ଘାଏ ଇଟା ମୁଇଁ ନୂଆଟେ ଭିଡିଓ ଦଉଛେଁ। ତ ଇ ଟାଇମ୍‌ରେ ନା ଯେତେବେଲେ ବୁଆସେନ୍ ପିଲାଟା ଘରକେ ଆସ୍ଲେ ନା, ସେ ଟାଇମ୍‌ରେ ନା ସମ୍ବଲପୁରୀ ଗାନା ବାଜୁଥିଲା। ଏନ୍ତା ଟାଇମ୍‌ରେ ଭୁଆସେନ୍ ଘରକେ ଆସ୍ଲା ଟାଇମ୍ରେ ନାଇଁ ବାଜବାର୍ କଥା, ଲେକିନ୍ କାଁ କରବ କହ, ଛୁଆମାନେ ନାଇଁ ବୁଝୁଥାଇ, ଖାଲି ଗାନା ବଜେଇ ଦଉଥିଲେ। ମୋର୍ କେତେ ବଢ଼ିଆ ବଢ଼ିଆ ପୁରା ଭିଡିଓ ମାନେ ସବୁ ଡିଲିଟ୍ କରିଦେଲି, ମତେ ବହୁତ ଖରାପ ଲାଗଲା। ଆର୍ ବଢ଼ିଆ ଜିନିଷ ମାନେ ଥିଲା, ଲେକିନ୍ ଏତେ ଭିଡିଓ ବନାବ ଆର୍ କପିରାଇଟ୍ କ୍ଲେମ୍ ହେଇଗଲେ ଭିଡିଓର ଭ୍ୟାଲୁ କିଛି ନାଇଁ ଥାଏ, ତ ସେଥିର୍ ଲାଗି ଏକା ଫେର୍ ନୂଆଟେ ମୁଇଁ ଅପଲୋଡ୍ କଲି। ଜାଗା ଟିକେ ଛାଡ଼ି ଦିଅ, କିନିବେ। ଦାଦା, ଗଡ଼ୁକୁ ଟିକେ ଆଣିଥ। ଗଡ଼ୁ, ଗଡ଼ୁ। ଭିତରେ। ଆରେ ନାନୀ। ମତେ ଧରାଲ କା, ଭାଗ, ଏଇଟା ମୋରଟା। ମାଇ, ମାଇ, ବଡ଼ ମାଇକେ ଧରାଲ ଯେ। ହଁ ଯେ, କାଁ ହେଲା? ଭାଗ ଗୋ, ଏଇଟା ମୋରଟା। ତ ଫ୍ରେଣ୍ଡ ମାନେ, ଏଇଟା କିନି ରିସେପସନ୍ ପାର୍ଟିର୍ ଦିନର୍ ଭିଡିଓ। ତ ମୁଇଁ ଟିକେ ନ ଝଲକ୍ ବନେଇଥିଲି, କାଁ କରମି କହ। ଚାଲ, ଚାଲ। ନମସ୍କାର। ଇଟା ମୋର୍ ଭଞ୍ଜା। ଦେଖ, ଇଟା ଆମେ ପାର୍ଟି ଖାଇ ଯାଇଛୁ। ସାଇଡ୍। ନାଇଁ, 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 ଠିକ୍ ହେଇଛେ। ଭିଡିଓ କରୁଛେ। ରହ, ମୁଇଁ ଟିକେ ଆଉଛେ ରେ ନାନୀ। ଏ, ବଢ଼ିଆ ଲାଗୁଛେ। ଅର୍ଜୁନ, ଦେଖ, ସ୍ମାଇଲ୍ ଟିକେ ଦେଖ। ତ ଆମେ ବି କିନି ଷ୍ଟେଜ୍‌କେ ଚଢ଼ି ଗଲୁ ଆର୍ ମୋର୍ ଭାଇ ଭାବର୍ ସାଙ୍ଗେ କିନି ଭିଡିଓ ଟିକେ ଆରୁ ଫଟୋ ଟିକେ ସୁଟ୍ ହେଇଦେଲୁ। ଆଉ ବହୁତ ବଢ଼ିଆ ଲାଗଲା, ବହୁତ ଖୁସି ବି ଲାଗଲା। ଲୋକ ବହୁତ ଭିଡ଼ ବି ହେଇଛନ୍, ସବୁ କିଛି ଦେଖିବେ ଆପଣମାନେ ଭିଡିଓରେ, ଆଉ ଭଲ୍ ଲାଗବା ଆପଣମାନେ। ବୁଲି ବୁଲା ଯିମା କେଁ? ତମେ ଥାଅ, ଆମେ ଟିକେ ବୁଲି କରି ଆସୁ। କାଁ ବୋଇଲ ଯେ? ହଁ, ହଁ। ଆମେ ଖାଇ ବସିଛୁଁ। ଏଇଟା। ତ ଫ୍ରେଣ୍ଡ ମାନେ, ଫାଇନାଲି ଆମେ ଇଟା ପଲେଇ ଆସ୍ଲୁ, ଖାଇ ଖୁଆ ସାଇଲୁ ଆରୁ ଫେର୍ ଘା ଭିଡିଓ ସୁଟ୍ କରବାର୍ କେ। ତ ଇଟା ରୋଶନୀର ଭିଡିଓ ଟିକେ ସୁଟ୍ କରିନଉଛେଁ। ବାକି ଭିଡିଓଟା ଏତ୍କି ଥିଲା, ବିହାଘର ଭିଡିଓ ପାର୍ଟ 1, ପାର୍ଟ 2, ପାର୍ଟ 3 ହିସାବରେ ଯାଇଛେ। ଆପଣମାନେ ଯଦି ନାଇଁ ଦେଖବାର୍ ତାଲି ମୋର୍ ନୂଆ ଫ୍ରେଣ୍ଡ ମାନେ, ତ ଯାଇକିରି କିନି ଭିଡିଓକେ ଦେଖୁନ୍ ଆର୍ ଫୁଲ୍ ୱାଚ୍ କରୁନ୍। ଆଉ ଭିଡିଓ ଯଦି ଭଲ୍ ଲାଗଲା ବେଲେ କିନି ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ ନୂଆ ଫ୍ରେଣ୍ଡ ମାନେ।